Welcome to my channel Abhira's Lifestyle. ତ ଆଜି ଗୋଟେ ନର୍ମାଲ୍ ଡେ ମୋର୍ କେନ୍ତା ଗଲା, ମୁଇଁ ସେଟା ଦେଖାମି। ତ ସକାଲୁ ଲଞ୍ଚ ପ୍ୟାକ୍ କରବାର୍ ଲାଗି ଏଟା ମୁଇଁ ବନେଇଥିଲି ଖାନା, ସେତାର୍ ବି ମୁଇଁ ଛୋଟ ଛୋଟ ଭିଡ଼ିଓ ଦେଖେଇଛେଁ। ତ ବାଇଗନ୍ର ଗୋଟେ ରେସିପିଟେ ମୁଇଁ ଇନୁ ଦେଖଉଛେଁ, ଆଉ ବହୁତ ଇଜିଲି ଜଲ୍ଦି ସେ ବନି ଯାଏସି ଏଇଟା। ତ ବାଇଗନ୍କେ ଛୋଟ ଛୋଟ ଖଣ୍ଡ ଏନ୍ତା କାଟି ଦେଇକରି, ଧୁଇ ଦେଇକରି, ହାଲକା ଟିକେ ତେଲରେ ଇନୁ ମୁଇଁ ଭାଜି ଦେଇଛେଁ। ଟିକେ ନୁନ୍ ଦେଇକରି ଟିକେ ଢାପି ଦେମା ବେଲେ ବାଇଗନ୍ଟା ସିଝିଯିବା ଆଉ ଭାଜି ହେଇଯିବା। ତ ବହୁତ ଭଲ୍ ବନସି, କମ୍ ତେଲରେ ବନି ଯାଏସି ରେସିପିଟା। ତାପରେ ଟିକେ ଅଦା ଆଉ ଲେସୁନ୍କେ ମୁଇଁ ଇନୁ ଭଲସେ କୁଟିଦେଲି। ଆଉ ବାଇଗନ୍ ଭାଜି ହେଲା ପରେ ତାକେ ଅଲଗା କାଢ଼ି ଦେଇଥିଲି। ଆଉ ସେମ୍ କଡ଼େଇରେ ଆଉ ଟିକେ ତେଲ୍, ସୋରଷୋ, ମେସିଙ୍ଗା ପତର୍, କଞ୍ଚା ମିର୍ଚା, ପିଆଜ୍ ସବୁ ଭାଜି କରି ତାପରେ ଇନୁ ଅଦା ଲେସୁନ୍ ଯେନ୍ କୁଟିଥିଲି ସେଟାକେ ବି ମିଶେଇ ଦେଲି। ଆଉ ତାପରେ ମସଲାକେ ଟିକେ ଭଲସେ ଭାଜି ଦେବାର୍ ଅଛେ। ଆଉ ଇନୁ ନୁନ୍, ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ, ଟମାଟର୍ ସବୁ ପକେଇ ଦେଇକରି ତାର୍ ଉପରେ ଟିକେ ଜିରା ଧନିଆ ପାଉଡର୍ ବି ସବୁ ପକେଇ ଦେଇକରି ମସଲାକେ ଟିକେ ଭାଜବାର୍ ଅଛେ। ହାଲକା ଟିକେ ପାଏନ୍ ଦେଇକରି ମସଲା ଭାଜିଦେମା। ଟମାଟର୍ ମାନେ ଯେତେବେଲେ ସିଝିଯିବା, ସେ ଭଜା ବାଇଗନ୍କେ ଇନୁ ପକେଇ ଦେବାର୍ ଅଛେ। ହେଇଗଲା, ସିମ୍ପଲ୍ ବାଇଗନ୍ ମସଲା ବନିଗଲା। ଆଉ ତାପରେ ଇନୁ ଗୋଟେ କଙ୍କଡ଼ୋ ନେଇକରି ବି ମୁଇଁ ତାକେ ଟିକେ ଭାଜି ଦେଇଥିଲି, ଏଟା ଟିଫିନରେ ପ୍ୟାକ୍ କରବାର୍ ଲାଗି ମୋର୍ ହଜବେଣ୍ଡ ଲାଗି। ଆଉ ଏଟା ମୁଇଁ ଲେମନ୍ ରାଇସ୍ ବନେଇଛେଁ। ତ କଢ଼େଇରେ ତେଲ୍, ସୋରଷୋ ସେଟା ଫୁଟଲା ପରେ ଚନା ଦାଇଲ୍, ମୁଗଫଲି, କାଜୁ, ଶୁଖା ମିର୍ଚା, କଞ୍ଚା ମିର୍ଚା, ମେସିଙ୍ଗା ପତର୍ ସବୁକେ ଦେଇକରି ଏଥିରେ ନୁନ୍, ହଲ୍ଦି ଦେଇ ଦେଇକରି ଲେମ୍ବୁ ରସ୍ ପକେଇ ଦେଇକରି ଏଟାକେ ଭାଜି ଦେବାର୍ ଅଛେ ହାଲକା ଟିକେ। ଆଉ ନର୍ମାଲ୍ ଅରୁଆ ଭାତ୍ ଯେନ୍ତା ବନାସୁଁ, ସେ ଭାତ୍ ବନେଇକରି ଏଥିରେ ଟିକେ ମାନେ ଫ୍ରାଏ କରିଦେବାର୍ ଅଛେ। ତ ବହୁତ ହି ସିମ୍ପଲ୍ ରେସିପିଟେ, ଖାଇବାର୍ ଲାଗି ବି ଚଟପଟା, ବହୁତ ଭଲ୍ ଫ୍ଲେଭର୍ ଦେସି, ଟେଷ୍ଟ ଦେସି ଏଇଟା। ତ ଏଇଟା ଲଞ୍ଚ ଲାଗି ଥିଲା। ତ ମୁଇଁ ଇନୁ ଲେମନ୍ ରାଇସ୍ ବନେଇଥିଲି, ସେଟା ପ୍ୟାକ୍ କରୁଛେଁ ଟିଫିନରେ ଦେବାର୍ ଲାଗି। ଆଉ ଇତା ସାଙ୍ଗେ ଯେନ୍ ବାଇଗନ୍ର ମୁଇଁ ଛୋଟେ ରେସିପି ବି ସେୟାର କରିଛେଁ। ତ ଏଇଟା ବାଇଗନ୍ ମସଲା ଆଉ ଏଇଟା କଙ୍କଡ଼ୋ ଭଜା। ତ ଏଇଟା ଥିଲା ଆଜିର ଲଞ୍ଚ, ଯେନ୍ଟାକି ମୁଇଁ ଟିଫିନରେ ପ୍ୟାକ୍ କରିଥିଲି ଆଉ ଘରର୍ ଲାଗି ବି ବନେଇଥିଲି ମୁଇଁ ଜିନିଷଟା। ତ ଇତାର୍ ପରେ ସନ୍ଧ୍ୟାରେ ମୁଇଁ ଗୋଟେ ଅନଲାଇନ୍ ଅର୍ଡ଼ର କରିଥିଲି। ତ ଏଇଟା ଦେଖୁନ୍, ଏକ୍ଟୁର ପପକର୍ନ, ବାରବେକ୍ୟୁ ପପକର୍ନ ଏଇଟା। ତ ଫାର୍ଷ୍ଟ ଟାଇମ୍ ଟ୍ରାଏ କରବାର୍ ଲାଗି ଅର୍ଡ଼ର କରିଥିଲି। ଦେଖିବେ, ଏଇଟା ପପକର୍ନ ସାସେ ଅଛି ଗୋଟେ ପ୍ୟାକେଟଟେ, ଆଉ ତା ସାଙ୍ଗେ ଗୋଟେ ବାରବେକ୍ୟୁ ସିଜନିଂ ଦେଇଥିଲା ଏକ୍ସଟ୍ରା ମସଲା ଉପରେ ପକାବାର୍ ଲାଗି। ତ ମୁଇଁ ତ ଆଗର ଭ୍ଲଗ୍ରେ ମୁଇଁ ଅଲରେଡ଼ି ସେୟାର କରି ସାରିଛେ ପପକର୍ନ ବନାବାରଟା। ତ ଫିର୍ ବି ଆଜି ଆଉ ଥରେ ଇନୁ ଦେଖେଇଛେଁ। ପ୍ରେସର କୁକର୍ରେ ପପକର୍ନକେ ପ୍ୟାକେଟ୍କେ ପକେଇ ଦେଇକରି ପ୍ରେସର କୁକର୍ ଢକ୍କନ୍ ହାଲକା ଗ୍ୟାପ୍ ଦେଇକରି, ଯେନ୍ତା ଗ୍ୟାସ୍ ବାହାରି ପାରବା, ଢାକିଦେଲେ ପପକର୍ନ ବନିକି ରେଡ଼ି ହେଇଯାଏସି। ଆଉ ତାର୍ ଉପରେ ଯେନ୍ ବାରବେକ୍ୟୁ ସିଜନିଂ ଥିଲା, ମୁଇଁ ସେଟା ପକେଇଥିଲି। ତ ହେଟା ବନଲା। ତାପରେ ଟିକେ ବେହେରାମାଲରେ ଇନୁ ପାଖେ ଗୋଟେ ମେଲା ଲାଗିଛେ। ତ ଆଗରୁ ଦିନେ ବାହାରିଥିଲୁ, ଯେନ୍ ଦିନ କି ବହୁତ ବର୍ଷା ହେଇଥିଲା। ତ ବର୍ଷା ଲାଗି ବୋଲି ସେଦିନ ଆମେ ମେଲା ଯାଇ ନାଇଁ ପାରିଥାଇ। ଏଟା ହାଜି ଅଲି ଗୋଟେ ଫାଷ୍ଟ ଫୁଡ୍ ସେଣ୍ଟରଟେ। ତ ବହୁତ ଟେଷ୍ଟି ଖାନା ମିଲସି ସବୁ ହେନୁ। ଆଉ ଯେନ୍ ମାନେ ଝାରସୁଗୁଡ଼ା ଆସବେ କି ଝାରସୁଗୁଡ଼ାରେ ଅଛନ୍, ହେନୁ ଟ୍ରାଏ କରିପାରବେ। ତ ଦେଖୁନ୍, ଏଟା ମେଲା ଆଇଛୁଁ ଟିକେ ମା, ମୁଇଁ, ଆମର୍ ହଜବେଣ୍ଡ ତିନି ଜଣ। ତ ଆଗରୁ ଦିନେ ଆସିଥିଲୁ, କିନ୍ତୁ ବର୍ଷା ଲାଗି ବୋଲି ଆମେ ମେଲା ଭିତରକେ ଯାଇ ନାଇଁ ପାରିଥାଇ। ତ ଆଜି ଭାବଲେ ଟିକେ ଦେଖସି କାଣା କାଣା ଅଛେ। ତ ବହୁତ ବେଶୀ ବଡ଼ ମେଲା ଥାଇ ନାଇଁ, ଛୋଟେ ହିଁ ଥିଲା। କିଛି ମାସ ଆଗରୁ ଆସିଥିଲା, ବହୁତ ବଡ଼ଟେ ଥିଲା, କିନ୍ତୁ ଏଥରର୍ ମେଲାଟା ବହୁତ ଛୋଟଟେ ଥିଲା। ତ ଏନ୍ତେ ଟିକେ ଟାଇମ୍ ପାସ୍ କରବାର୍ ଲାଗି ଦୁକାନ ମାନକୁ ଗୋଟେ ରାଉଣ୍ଡ ସବୁ ବୁଲିକରି ଦେଖଲୁ। ହେଇ ଯେନ୍ତା ଥିସି ଲେଟେ ଦୁଲି, ଛୁଆମାନଙ୍କର ଖେଲବାର୍ ଲାଗି ବହୁତ କିଛି ଜିନିଷ୍ ଥିଲା, ତ ଯେନୁ ଛୁଆମାନେ ଏନ୍ଜୟ କରିପାରବେ। ଆଉ ଯେନ୍ତା କି ପ୍ୟାରେଣ୍ଟସ୍ ମାନେ ବି ଚାହୁଁଥିସନ୍, ଖୋଜୁଥିସନ୍ କି କେନୁ ଛୁଆକେ ଟିକେ ନିଜର୍ ବୁଲେଇ ଦେତେ, ତ ତାଙ୍କର୍ ଲାଗି, ସେମାନଙ୍କର ଲାଗି ଜାଗାଟା ଭଲ୍ ଅଛେ, ଛୁଆମାନେ ଆରାମସେ ଖେଲବେ, ଏନ୍ଜୟ କରିପାରବେ। ତ ଦେଖୁନ୍, ଇନୁ କେତେ ସାରା ଜିନିଷ୍ ଅଛେ ଛୁଆମାନଙ୍କର ଲାଗି। ତାପରେ ଏଇଟା ବି ଥିଲା, ଏଥିରେ ଛୁଆମାନେ, ବଡ଼ମାନେ ସମସ୍ତେ ବସି ପାରବେ। ଆଉ ଇ ଯେନ୍ ଗଦା ଥିଲା ଏଇଟା। ତାପରେ ଇନୁ ଗୋଟେ ଜାଗାରେ ଏଇଟା ଗୋଟେ ଗେମ୍ ଚାଲିଥିଲା, କିଛି ଲୋକ୍ ଖେଲୁଥିଲେ, ଦେଖୁଥିଲେ। ଆଉ ସବୁ ଯେନ୍ତା ଗୋଟେ ମେଲାରେ ଥିସି ଦୁକାନ ବଜାର ମାନେ, ହେଇ କପ୍, ପ୍ଲେଟ୍, ଫେନ୍ସି ସାମାନ, 10 ଟଙ୍କିଆ ମାଲ୍, ସବୁ ଜିନିଷ୍ ହେନ୍ତେ ଦୁକାନ ମାନେ ନର୍ମାଲ୍ ଥିଲା। ଯାହା ସବୁ ଥିବାର୍ କଥା। ଏଟା 20 ଟଙ୍କିଆ ମାଲ୍, ଏଟା ଚୁଡ଼ି ମାନେ ସବୁ, କଲରଫୁଲ୍ ଚୁଡ଼ି ମାନେ। ତ ଯେନ୍ ମାନେ ଅଛନ୍ ଝାରସୁଗୁଡ଼ାରେ, ଆସି ପାରବେ, ଇଆଡ଼େ ବୁଲି ପାରବେ। ବେହେରାମାଲରେ ଲାଗିଛେ ମେଲାଟା। ତ ଦେଖୁନ୍, ଏଟା ଯେନ୍ ମେଲା ଜାଗାଟେ ଦିଶୁଛେ, ତାର୍ ତଲଟା, ମାନେ ଇନୁ ଗୋଟେ ମୁଇଁ ସ୍ପେଶାଲ ମେସେଜ ଦେବାର୍ ଲାଗି ଚାହିଁମି ସମସ୍ତଙ୍କୁ କି ଦୟାକରି ସମସ୍ତେ ଡଷ୍ଟବିନ୍ ୟୁଜ୍ କରବେ ଆଉ ଇ ତଲଟା ଏନ୍ତା କଚଡ଼ା ଏନ୍ତା ହିଁ ଖାଇ ପିଇକରି କି କିଛି ବି ସାମାନ ଏନ୍ତା ଜରି କାଗଜ ନାଇଁ ପକାବେ। ଆମର୍ ହିଁ ମାନେ ଏନଭାୟରନମେଣ୍ଟ ଏଥିରୁ ଖରାପ ହେସି। ତ ଏଇଟା ଗୋଟେ ଆମର ସମସ୍ତଙ୍କୁ ରିକ୍ୱେଷ୍ଟ। ଆଉ ଏଇଟା ଖେଲନା ମାନେ ଛୋଟ ଛୁଆମାନେ ଘିନି ପାରବେ, ଏଇ ସବୁ ଜିନିଷ୍ ତାକର୍ ମାନଙ୍କର୍ ଲାଗି ଥିଲା ଏଇଟା ସବୁ। ଆଉ ତାର୍ ପରେ ଆଉ ଗୋଟେ ଏଇଟା ଚୁଡ଼ି ସେକ୍ସନ୍, ଇନ ବି ବହୁତ ସାରା ଭେରାଇଟି ଚୁଡ଼ି ମାନେ ଥିଲା, କଲରଫୁଲ୍ ଚୁଡ଼ି ମାନେ। ଆଉ ଏଇଟା ଗୋଟେ ଜାଗାରେ ଥିଲା, ଇନୁ ଭେଲପୁରୀ, ମଥୁରା କେକ୍, ପକୋଡ଼ା ମାନେ ଏନ୍ତା ମିଲୁଥିଲା, ଭେଜ୍ ପକୋଡ଼ା ମାନେ ସବୁ। ତ ଯେନ୍ ମାନେ ସେନୁ ଥିଲେ, ଷ୍ଟଲରେ ଠିଆ ହେଇକରି ଖାଉଥିଲେ, ବହୁତ ଲୋକ୍ ଥିଲେ ସେନୁ। ଆଉ ଇ ଦାଦାଟା ଛାନୁଥିଲେ, ତ ସେ ଛାନଲା ବେଲେ ମୁଇଁ ଯେତେବେଲେ ଭିଡ଼ିଓ ବନାଲି, ସେ ବିଚରା ବହୁତ ଖୁସି ହେଇଯାଇଥିଲେ। ଆଉ ଇନୁ ଗୋଟେ ଜାଗାରେ ଇ ଜିନିଷଟା ବନୁଛେ, ଏଟାକେ କାଣା କହେସନ୍, ଆପଣମାନେ ମତେ କମେଣ୍ଟରେ ଜଣାବେ। ତ ଇ ଜିନିଷଟା ଦେଖିକରି ମତେ ଛୋଟ୍ ଦିନର୍ କଥା ସୋର୍ ପଡ଼ିଗଲା, ତ ମୁଇଁ ଇନୁ ଅଟକି ଗଲି ଆଉ ଭାବଲି ଗୋଟେ ମୁଇଁ ନେମି, ଆଉ ନେଲି ସେନୁ ବନେଇକରି ଆଉ ନିଜେ ଖାଇଲି, ମା'କେ ବି ଇନୁ ମୁଇଁ ଟିକେ ଖୁଏଇଦେଲି। ତ ଏନ୍ତେ ହିଁ ଥିଲା ଆଜିର ଦିନଟା। ତ ଭିଡ଼ିଓଟା କେନ୍ତା ଲାଗଲା, ମତେ କମେଣ୍ଟ କରିକରି ଜରୁର ଜଣାବେ।